ନବହଂସ ଖାଇଲା ହରିଣ ମାଂସ। ତୁଇ କାଁ ହଁସ ଫଁସ ଇଟା କଥା କହୁଛୁ, ଆର୍ ପାରେ ଟିକେ କହ ତ, କାଁ ବୋଇଲୁ ଟିକେ ନି ଶୁଭଲା। ଲବହଂସ ଆମ ହିନ୍ଦୁ ଧର୍ମ ପାଇଁ କଳଙ୍କ। ଏ ହେ, ଇ ବୁପରା ଯାର୍ ଉପରେ ଭିଡିଓଟା ବନେଇଛେ, ତାର୍ ନାଁ ବି ଇ ଭଲସେ ନି ଜାନବାର୍। ଦେଖ ତ, ତାର୍ ଭିଡିଓ ଇ କେନେ ଭଲସେ ଦେଖିଥିବା? ତାର୍ ନାଁ ହଉଛେ ଲବ ହାଂସଦ, ଲବ ହଂସ ନୁହେଁ ସେ, ଲବ ହଂସ, ଲବ ହଂସ ବୋଲୁଛେ। ଜୁହାର ଭାଇମାନେ, ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ପୁରା ଭଲସେ ଥିବେ। ଆକ୍ଚୁଆଲି କଥା କାଣା ହେଇଛେ କି ଆମର୍ ଲବ ଭାଇ ଏହେଦେ ପୁରା ଭାଇରାଲରେ ଅଛେ, ତାକର୍ କଣ୍ଟେଣ୍ଟ ମାନେ ପୁରା ଭାଇରାଲରେ ଚାଲିଛେ, ଟ୍ରେଣ୍ଡିଂରେ ଅଛେ। ସେଥିର୍ ଲାଗି ତାଙ୍କର୍ ବିରୁଦ୍ଧରେ ଇ ଦାନ୍ତରା ପାତରା ମାନେ ଗଲା ପରେ ଆର୍ ଗୁଟେ ମୋର୍ ଭାଇ ଆଇଛନ୍, ଯେନ୍ଟା ଇଟା କହୁଛନ୍ ଯେ ଲବ ଭାଇ ଆମର୍ ହିନ୍ଦୁ ଧର୍ମ ପାଇଁ ଗୁଟେ କଲଙ୍କ ବୋଲି କହୁଛନ୍। ଆକ୍ଚୁଆଲି କଥା କାଣା ହେଇଛେ, ଇମାନଙ୍କୁ ଟିକେ ଇମାନଙ୍କର୍ ବିରୁଦ୍ଧରେ ଭିଡିଓଟା ବନେଇଦେଲେ ତାଙ୍କର୍ ଭିଡିଓ ଭାଇରାଲ ହେଇଯିବା ବୋଲଛନ୍, ଆର୍ ପଇସା କମାବାର୍ ଚକ୍କରରେ ଏନ୍ତା ଭିଡିଓ ମାନେ ଇମାନେ Audio Jungle. ସେଟାକୁ ଦେଖିକି ବି ଅଣଦେଖା କରୁଛନ୍ତି, କାହିଁକି ନା ଆମ ହିନ୍ଦୁ ଧର୍ମରେ ସେ ଗୋଟେ କଳଙ୍କ। ହଁ, ସେ ଗୋଟେ କଳଙ୍କ, କାହିଁକି ନା ସେ ନିଜେ ହରିଣ ମାଂସକୁ ମାରିକି ଖାଇଛି। अच्छा, हमको सिखा रिया? ଓହୋ ରେ, ଆମର୍ ଲବ ଭାଇ ହରିଣ ମାଂସ ଖାଇଦେଲା ବୋଲି ଆମର୍ ହିନ୍ଦୁ ସମାଜ ପାଇଁ କଳଙ୍କ। ତୁଇ ଶଳା ଚନ୍ଦ୍ର ଗ୍ରହରୁ ଟିକେ ପଲେଇ ଆଇଛୁ କାଁ ବୋଲଛେଁ? ତୁଇ ପୁରା ଏଲିଏନ୍ଟେ କାଁ ସେ? You are right, bro. ପଶୁ ପକ୍ଷୀ ଯେନ୍ତା କି ବାରହା, କୁଟରା, ସମ୍ବର, ହରିଣ, ଇ ଶିକାର ମାନେ ଆଜିକାଲି ଖାଉଛନ୍। सही पकड़े हैं। ଯେନ୍ଟା କି ନି ଖାଇବାର୍ ଆମର୍ ଗାଈ ଗୋରୁ, ଯେନ୍ଟା କି ପୁଡ଼ ମଇଁଷ୍, ଇ ଜିନିଷ୍ କେ ଆମେ ଯେତେବେଲେ ଦେବା ଦେବୀକର୍ ହିସାବେ ତାମାନେ ପୂଜା କରୁଛୁଁ ବୋଲି ହିନ୍ଦୁ ବାଲେ ନାଇଁ ଖାଏବାର୍। ତ ଆଉ ଯେତେ ରହେଲା ସବୁ ଜିନିଷ୍ ପ୍ରାୟ ଖାଉଛନ୍। ଆର୍ ଇଟା କିଛି ଲବ ଭାଇ ବି ଭୁଲ୍ ନି କରି, ଯେନ୍ଟା କି ହରିଣ ମାଂସ ଖାଇଛନ୍। କାଁ କରି ବୋଇଲେ ଯେତେ ବଡ଼ ଭାଇ ଲୋକ୍ ଜଙ୍ଗଲରେ ରହୁଥିବା ଜୀବଜନ୍ତୁକେ ଆଜିକାଲି ଖାଉଛନ୍, ଆର୍ ହେନ୍ତା କିଛି ନାଇଁନ। ଆର୍ ସେ ଲବ ଭାଇ ଯେନ୍ ବି ହରିଣ ମାଂସ ଖାଇଛନ୍, ସେଟା ଆମର୍ ଓଡ଼ିଶାରେ ବି ନି ଖାଇ, ସେଟା ଆଫ୍ରିକାରେ ଖାଇଛନ୍। ଆର୍ ଆଫ୍ରିକାରେ କାଣା ହେଇଛେ, ତାଙ୍କର୍ ସରକାର ସେନେ ବିରୋଧ ନାଇଁ କରବା, ଆର୍ ସେମାନେ ଜୀବଜନ୍ତୁ ମାରିକରି ହିଁ ଶିକାର କରିକରି ଖାଉଛନ୍। ନାଇଁ ତ ସେନେ ଦାଏଲ୍ ଭାତ୍ ବନେଇକରି ଦାଏଲ୍ ତରକାରୀ ନାଇଁ ଖାଇବା। ସେଥିପାଇଁ ସେମାନେ ସେନକ ଯାଇଥିଲେ, ସେନର୍ କଲଚର୍କେ ତାମାନେ ଆମର୍ ଇଣ୍ଡିଆକେ ପ୍ରଦର୍ଶନ କରବାର୍ ଲାଗି ସେ ଜିନିଷ୍ ମାନେ ଭିଡିଓ ମାଧ୍ୟମରେ କରୁଛନ୍। ତୁଇ ଶଳା କେନୁ ଜାନବୁ ଇ କଥା? कौन है ये लोग? कहां से आते हैं ये?